ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା ଫଣ୍ଡାଷ୍ଟର ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଜି ଦିନ ହେଇଗଲାନ ଶନିବାର, ଆଉ ଟାଇମ୍ ହେଇଗଲାନ 10 ଉପରକେ ହେଇଗଲାନ। ତ ଭିଡ଼ିଓଟା ବି ଇହାଦେ ଆରମ୍ଭ କରୁଛେଁ, ଆଉ ସକାଲୁ ଆଜି କରି ନି ପାରିଲିନ। ଆଉ କାଲିକା ବି ମୁଇଁ ଆସ୍ଲି ବଲାଙ୍ଗୀରୁ, ତ ଇନୁ ସେନ୍କେ ହେଇକରି ନିକେ ମୋର୍ ଟାଇମ୍ଟା ପଲେଇ ଯାଉଛେ। ବେଲେ କାଲିକା ଆସ୍ଲି, ଲୋପାର୍ ଏକ୍ଜାମ୍ ଗୁଟେ ସରିଛେ, ବୋଲେ ଗୁଟେ ବୋଲେ ତିନିଟା ସରିଲା। ଆଉ ହେଟା ତାପରେ ଇଆଡ଼କେ ଆସ୍ଲି, ଇଆଡ଼ର୍ କାମ୍ ଟିକେ ଥିଲା ଘରର୍ଟା, ବୋଲେ ସେଥିର ଲାଗି ଆସ୍ଲି। ତ ଆଜି ହଉଛେ ଶନିବାର, ଇଟା ସକାଲୁ ସ୍କୁଲ ଗଲେନ, ସକାଲୁ ଟିଫିନ୍ କରିଥିଲୁ ଚକେଲ୍ ଆଉ ଚଟନି କରିଦେଇଥିଲି, ଆଉ ରୁଟି ଥିଲା, ରୁଟି ଆଲୁ ଭଜା କରିଦେଲି ଯେ ଲୋପା ବାପା ମୁନି ଖାଇକରି ଗଲେ ସକାଲୁ ଯେହେତୁ ସ୍କୁଲ। କଣ୍ଟିନ୍ୟୁ ରହୁନ୍, ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଇକ୍ କରବେ, ସେୟାର କରବେ, ଯେନ୍ ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ଆର୍ ମତେ କେତେଟା କ୍ୱେଶ୍ଚନ୍ ଲୋକ୍ ପଚରିଥିଲେ ବି ମୁଇଁ ସେଥିର୍ ଉତ୍ତର ଆଜି ଦେମି, ଆପଣମାନଙ୍କୁ ବତାମି। ଆଉ ଚାଲୁନ୍ ଭିଡ଼ିଓରେ ରହୁନ୍, ଆଜି କାଣା କାଣା ଦିନ ଭର କରୁଛେଁ। ବୋଲେ ରନ୍ଧା ବଢ଼ା ତ ନି କରବାର୍ ତାଲି, ଟାଇମ୍ ବି ହେଲାନ 10 ବାଜଲାନ, ଆଉ ଖରା ଏତେ ହେଲାନ ଯେ ନି କହୁନ ପୁରା। ଇଥର ତ ଶୀତ ମାସ ବୋଲିକରି ଜାନି ନି ହେଲା, ଖାଲି ଖରା ଖରା ବାଦଲ ବାଦଲ କରି କରି ଦିନ। କାମ୍ ବହୁତେ ଅଛେ, କପଡ଼ା ଲତା ବୁତରେଇଛେଁ, କାଚମି, ତ ବୁତରେଇ ଦେଇଛେଁ ଟିକେ ବେଲି କପଡ଼ା କାଚି ଦେମି। ତାପରେ ଫେର୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କରୁଛେଁ ଫେର୍ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଜି ତ ବହୁତ କାମ୍ ଅଛେ ପୁରା, ଆଜି ସିଲାବାର କାମ୍ ଅଛେ, ମେସିନ୍ ଟିକେ ବି ଆଜି ସଫା କରମି। ମୋର୍ ବହୁତ ଲାଗିନି କମ୍ ଦିନ ହଉଥିଲା ବୋଇଲେ ଟାଇମ୍ ପଲେଇ ଯାଉଥିଲା। ଇଟା ଖରା ଦିନ ହେଲାନ, ଟିକେ ଟିକେ ଇଟା କରମି, ଫେର୍ ଇଟା ବିହାର ଲାଗି ଫେର୍ ବ୍ୟସ୍ତ ରହେମୁ। ଏନ୍ତା ସବୁ ହେନ୍ତା ହେଇ ହେଇ ନିକେ ସବୁ ପୁରା ଗୁନ୍ଦଲା ଗୁପାରେ ଦିନ ପଲେଇ ଯାଉଛେ। ତ ଚାଲୁନ୍, ଯେନ୍ ଯେନ୍ଟା ହଉଛେ ଆପଣମାନଙ୍କର ସାଙ୍ଗେ ତ ସେୟାର କରମି। ତ ଚାଲୁନ୍ ଭିଡ଼ିଓରେ ରହୁନ୍। ତ ହେଟା ସକାଲୁ କପଡ଼ା ବୁତରେଇ ଦେଇଥିଲି, ଆଉ ଏଇଟା କାଚିଛେଁ। ଆଗ ତ ହେଟା ଜଲଖିଆ ପତର କରିଦେଲି, ତାପରେ ଗଲେ ସେମାନେ। ଆଉ ଏତେ କପଡ଼ା ଗଦା ହେଇଥିଲା ଯେ ନି କହୁନ, ଅଧା ଅଧା କାଚି କରି ପିନ୍ଧିଥିଲେ, ଆଉ ବାକିଟା ମାନେ ସବୁ ଥିଲା। ଆଉ ଘରେ ଯଦି ନି ଥିବେ ବୋଲେ ନିକେ ଏନ୍ତା ଜିନିଷ୍ ମାନେ ରହିଯାଏସି। ଆର୍ ଅଛେ ତାଲି, ଏଇଟା 2 ଦିନ କରି କାଚିମି। ଏଇଟା ତ ଦିନେ ଯାହା ହେଲା ସବୁ ଦେଇ ଦେଇଛେଁ, ପେଣ୍ଟ ସାର୍ଟ, ବେଡସିଟ୍ ପତର ଯାହା ଯାହା ଥିଲା ସବୁ ଦେଇ ଦେଇଛେଁ। ନାଇଁ, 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 ଗୁଟା ଗୁଟା ହେଇଛେ, ଭଲ୍ ହେଇଛେ। ତ ହେଟା ଝୁରି ଭଜା ସରିଗଲା, ଯେନ୍ଟା କି ଦାଏଲ୍ ଦୁଲା ହେଲାନ, ଆଉ ଅଧା ହେଟା ରନ୍ଧା ସରିଥିଲା, ଆଉ ତାପରେ ଇଟା କେ ମୁଇଁ ରାନ୍ଧି ଦେସି ବଇଲି। ତ କପଡ଼ା ଲତା ଆଗ କାଚିଦେଲି, ହେଟା କାମ୍ ଥିଲା। ଆଉ ଇଟା ଯେ ପନିର୍ କେ ଭାଜି ଦଉଛେଁ ଟିକେ, ଆଉ ପନିର୍ କେ ଭାଜି କରି ଗରମ୍ ପାନିରେ ପକେଇଦେମି, ନୁନ୍ ଟିକେ ନ ଦେଇକରି। ତାପରେ ଏଟା ଭାଜିଦେଲି ପନିର୍ କେ। ତାପରେ ଇହାଦେ ଉଇଲ୍ ଟିକେ ଭାଜ୍ମା, ଯେନ୍ଟା କି ପନିର୍ ରାନ୍ଧମା। ପନିର୍ କେ ଯଦି ଏନ୍ତା କରି ରାନ୍ଧଲେ ନିକେ ବହୁତ୍ ଭଲ୍ ଲାଗ୍ସି। ଆଉ ହେଟା ଛୋଟ୍ ଛୋଟ୍ କରି ଉଇଲ୍ କେ କାଟିଦେଲି, ବଡ଼୍ ବଡ଼୍ ଉଇଲ୍ ର ତାମାନେ ଛୋଟ୍ ଛୋଟ୍ କେଟା ଆଗ ଭାଜିଦେଲି। ତାପରେ ଉଇଲ୍ ଲାଲ୍ ହେଇଗଲା ପରେ ଇଟା ସେ ବଡ଼୍ ବଡ଼୍ ପିସ୍ ର ଉଇଲ୍ କେ ନିକେ ଏନ୍ତା ଟିକେ ଟିକେ ନ ଭାଜ୍ମି, ବେଶୀ ନି ଭାଜେ, ଯେହେତୁ ସେଥିରେ ଏନ୍ତା ଫଡ଼ା ଫଡ଼ା ହେଇକରି ରହେବା। ଆଉ ଏଥିରେ ନିକେ ମସଲା ବଇଲେ ନିକେ ଅଦା, ଲେସୁନ୍ ଆଉ ଯେ କଞ୍ଚା ମିର୍ଚା ମୁଇଁ ଇଟା ବାଟିକରି ରଖିଥିଲି ବେଲେ ସେଟାକେ ଦେଇ ଦଉଛେଁ 2 ଚାମୁଚ୍ ବାଗିର୍, ଯେତେ ଲାଗ୍ବା ତାମାନେ, କମ୍ ପନିର୍ ଯେହେତୁ ସେଥିର ଲାଗି। ବେଲେ ଇଟାକେ ତେତ୍କେ ଟିକେ ଭାଜି ଦେମା ହେଥିରେ। ଆଉ କିଛି ମସଲା ଗୁଣ୍ ଗୁଣା ହେନ୍ତା ନାଇଁ ଦେଇ ମୁଇଁ, ତାମାନେ ଇଟା ପୁରା ସାଧା କରି ରାନ୍ଧିଥିଲି, ବହୁତ୍ ଟେଷ୍ଟି ବି ହେଇଥିଲା ଆଉ ସୁନ୍ଦର୍ ହେଇ ବି ଦିଶୁଥିଲା। ତ ଟିକେ କମ୍ ମସଲା ବାଗିର୍ ହେଲା, ଯେହେତୁ ଅଦା ଲେସୁନ୍ ପେଷ୍ଟ ତ ସେଥିର ଲାଗି। ତ ଉଇଲ୍ ବି ନି ବାଟି, ଅଦା ଲେସୁନ୍ ପେଷ୍ଟ ଆଉ କଞ୍ଚା ମିର୍ଚା କରି ଏଟା ଦେଇଥିଲି। ଆର୍ ହେନ୍ତା କରି ନିକେ ତୁନ୍ ତରକାରୀ ରାନ୍ଧି କରି ଯଦି ବାଟି କରିଦେଲେ ଭଲ୍ ହେସି। ତାପରେ ଏଥିରେ କାଶ୍ମୀରୀ ଲାଲ୍ ଟିକେ, ଯେହେତୁ କଞ୍ଚା ମିର୍ଚା ବାଟିଥିଲି କିନି, ଆଉ ଯେ ହଲ୍ଦି ଗୁଣ୍ଡ ହେଟା ଦେଇଦେଲି। ଆଉ କାଶ୍ମୀରୀ ଲାଲ୍ ଦେଇଦେଲେ ତୁନ୍ ର କଲର୍ ଏତେ ସୁନ୍ଦର୍ ଆଏସି ଯେ ନି କହୁନ ପୁରା। ପାତଲଘଣ୍ଟା ମାନେ ଏବେ ଟିକେ ଟିକେ ଖଟା କରି ବସଲାନ, ବିଦେଶୀ ବାଗିର୍ ହେଲାନ। ଏଟା ଗୁଟେ ନ ପାତଲଘଣ୍ଟା ମଞ୍ଜିକେ ଧୁଇଦେଲି ଆଜି ନିକେ, ତାମାନେ ଖାଲି ଚିଟକି ଦେଲି, ଏନ୍ତା ବେଶୀ ପେଷ୍ଟ ବି ନି କରି। ତାପରେ ସବୁ ଦେଇଦେଲା କେ ନିକେ ସୁନ୍ଦର୍ କଲର୍ ହେଇଗଲା। ତାପରେ ସେଥିରେ ନିକେ ଏଟା ମଟର୍ ଚନା ଟିକେ ଦେଇଦେଲି, ଯେହେତୁ ନି ସିଝେଇନ। ଆଉ ଏଇଟା ନିକେ ମଗଜ ଆଉ କାଜୁକେ ବାଟି ଦେଇଥିଲି, ଟିକେ ନ ଦେଇଥିଲି, ବେଶୀ ନି ଦେଇ, ଆଉ ସେଟାକେ ବି ପକେଇଦେଲି। ତ ଉଇଲ୍ ବି ସେଥିରେ ନିକେ ଭାଜି ହେଇକରି ସୁନ୍ଦର୍ ସିଝି ଗଲାନ ପୁରା, ବେଶୀ ଦେଖୁନ୍ ନାଇଁ ବି, ତାମାନେ ବିଲି ନି ଯାଇ, ଗୁଟା ଗୁଟା ହେଇକରି ଅଛେ। ତାପରେ ମଟର୍ ଚନା ବି ଏଥିରେ ସିଝି ଯିବା, ଯେହେତୁ ଏଭର୍ ମଟର୍ ଚନା ତ କଞ୍ଚାଟା ଆସୁଛେ, ଟିକେ ସେ ଜୁର୍ଲା ବାଗିର୍ ହେଲେ ଟିକେ ନି ସିଝେ, ଆଉ ଏ କଞ୍ଚା ବାଗିର୍ଟା ସିଝି ଯାଏସି ମସଲାରେ ଏକା। ତାପରେ ନୁନ୍ ଟିକେ ଦେଇଦେମା ଯେତେ ଲାଗ୍ବା, ଆର୍ ଚିନି ଟିକେ ନ ଜଷ୍ଟ ପକେଇଦେମା, ଯେହେତୁ ଚଟପଟା ଲାଗ୍ବା ବୋଲିକରି। ତ ଆପଣମାନେ ନିକେ ଏନ୍ତା ଜିନିଷ୍ ମାନେ ଯଦି ରାନ୍ଧବେ ବେଲେ ନିକେ ଜଷ୍ଟ ନା କେ ନିତିକେ ଚିନି ଟିକେ ପକେଇଦେବେ, ତାମାନେ ବାଲାନ୍ସ ହେସି, ତାମାନେ ସେ ତରକାରୀର ଟେଷ୍ଟଟା। ତାପରେ ଏଇଟା ସବୁ ମସଲାଟା ଭାଜି ସାରିଲି, ହଲ୍ଦି ଆରୁ ମିର୍ଚା ଗୁଣ୍ଡ ତ ଦେଇଥିଲି ନ, ହେଟା ଯେନ୍ ଅଦା ଲେସୁନ୍ ପେଷ୍ଟ ଆଉ କଞ୍ଚା ମିର୍ଚା ଆରୁ ତାମାନେ ରାଗ୍ ମିର୍ଚା ଗୁଣ୍ଡ ନି ଦେଇ, ଆଉ ସେ କାଶ୍ମୀରୀ ଲାଲ୍ ଏକା ଦେଇଥିଲି। ତାପରେ ତାପରେ ଏଟା ହଲ୍ଦି ଗୁଣ୍ଡ ବି ଦେଇଥିଲି। ତାପରେ ଏଟା ଲଗେଇଦେଲି ଆମର୍ ଚନାକେ। ଚନା ଟିକେ ଇଟା ହେଇଗଲା ପରେ ଏଥିରେ ଫେର୍ ଯେନ୍ ପନିର୍ ଲଗେଇ ସାରିଲା ପରେ ନିକେ ପାଏନ୍ ଟିକେ ନ ଜଷ୍ଟ ଦେଲି, ଯେହେତୁ ମଟର୍ ଚନା ଟିକେ ସିଝବା। ତ ମତେ କମେଣ୍ଟ କରିଥିଲେ, କାଜଲ ତୁମର୍ କାଏଁ ଲାଗେ ବୋଲିକରି। ଜଣେ ବହୁତ୍ ଦିନ୍ ଦୁଇ ତିନ୍ ଥର୍ ପଚରାଲେନ। ତ କହେମି କହେମି ବୋଲଛେଁ, କହିନି ପରା। କାଜଲ ହଉଛନ୍ ମୋର୍ ଝିଆରୀ, ମୋର୍ ବଡ଼୍ ଦେଢ଼ଶୁର୍ ଘରର୍। ସେମାନେ ଦୁଇ ଭାଇ ଭଉନୀ, ମହେଶ୍ ଆର୍ କାଜଲ କରି। ରନ୍ଧା ବଢ଼ା ସରିଲାନ। ଆଉ ଇଟା ହଉଛେ ମୁଗ୍ ଦାଲ୍ ରନ୍ଧା ହେଇଥିଲା, ପରଜି ଦେଲି। ତାପରେ ଇଟା ପନିର୍, ଯେନ୍ଟା କି ଆମର୍ ରନ୍ଧା ହେଇଥିଲା ପନିର୍ ସ୍ପେସିଆଲ୍, ମୋର୍ ହାତର୍ଟା ତାମାନେ। ଆଉ ଯେନ୍ ମୁଇଁ ମୋର୍ ହିସାବେ ଏଟା ରାନ୍ଧସି। ଆଉ ଏଟା କର୍ଲା ଭଜା, ଆଉ ଯେ ମୁନଗା ବରି, ଆଉ ଯେ ଆଲୁ କରି ଆର୍ ବାଇଗନ୍ କରି ଏଟା ଝୋଲ୍ କରାହେଇଛେ। ଯେହେତୁ ଇହାଦେ ମୁନଗା ମୁନଗି ପୁରା ମିଲୁଛେ ନି କେଁ, ଏନ୍ତା ଝୋଲ୍ ଝୁଲା ତ ଖାଇବାର୍ କଥା ଏକା। ଆର୍ ମୁନଗା ତ ଦିହର୍ ଲାଗିର୍ ବହୁତ୍ ବଢ଼ିଆ। ତ ରନ୍ଧା ବଢ଼ା ଇନ ସର୍ଲା, ତ ଭିଡ଼ିଓକେ ଇନ ଏଣ୍ଡ କରଛେଁ, ଫେର୍ ନୂଆ ଅଲଗା ନେକ୍ସଟ ଭିଡ଼ିଓରେ ଦେଖା ହେମା।